ଜୁହାର, ଜୟ ମା ସମଲେଇ। ଦେଖ, ଆଜିକା ମୋର୍ ମା ଆସୁଛେ ମଙ୍ଗଳବାର ଦିନେ। ସେ ଛୁଆମାନେ ଆସିଛନ୍ ତ, ମୋର୍ ଭାଞ୍ଜିମାନେ ଆସିଛନ୍ ବେଲେ ଛୁଆମାନେ ମୋବାଇଲ୍ ଧରିକରି ପଲେଇ ଆଇଛନ୍। ବେଲେ ତାର୍ ମା ଏଇଟା ମୋବାଇଲ୍ ଲାଗି କହେଲା ବେଲେ ଆସୁଛେ, ନେଇକରି ଯିବା। ଆଉ ମା ନାଇଁ ରହେଲେ ତ ଭଲ୍ ନାଇଁ ଲାଗେ। ଫେର୍ କେଭେ ଆସ୍ଲେ ରହେମି ବଏଲା ମୋର୍ ମା, ଆଉ ଆସୁଛେ ଏଇଟା ସାଙ୍ଗେ ସାଙ୍ଗେ। ଆମର୍ ଆଜ୍ଞାକେ ଭଲ୍ ନାଇଁ ଲାଗବାର୍, ଏଇଟା ମେଡିକାଲ୍ ଯାଇଥିଲେ, ମେଡିସିନ୍ ଆନିଛନ୍। ଦେଖିଆ, ଦେଖିଆ। ଏ ବା ପଲା ରେ ବେଟା। ଏ ଝିଅ। ପଲା। ଆରେ ପାଖେ ନେଇ ଯା। ଏ, ନାଇଁ ଯା। ଦେଖ, ଆମର୍ ପଡ଼ାକେ କେତେ ମାକଡ଼୍ ଆଇଛନ୍ ଯେ। ଏଇଟା ମୋର୍ ଛୁଆ ଝୁନଗା ଆନିକରି ଦେଲା ତାର୍ ବାପାକେ ବେଲେ, ଏଇଟା ଝୁନଗାକେ ଭାଙ୍ଗି ଭାଙ୍ଗି ଦଉଛନ୍ ଆଉ ସେ ମାକଡ଼୍ ଆଡ଼େ ଫିକି ଦଉଛନ୍। ମାକଡ଼୍ ମାନେ ଝୁନଗାକେ ଖାଇ ଦଉଛନ୍, ଦେଖ। ଏନ ବସ, ଏନ। ଏନ ବସ। ହଁ, ପଡ଼ଲେ କିଛି ନି ହୁଏ, ଚାଲ, ବସ। ଏଇଟା କାଣା? ହାଁ? ଇନି ଦେଖ, ଦେଖି କରି କହ, କାଣା? ଇଟଲି। କିଏ ଆନିଦେଲା? ବାପା ଆନିଦେଲେ? ମତେ ଟିକେ ଦେବ କେଁ? ଦେବ? ଖାଇମି? ଠିକ୍ ଅଛି, ଦେଖି ଦେ ଟିକେ। ଦେଖ, ଏଟା ମୋର୍ ମା ଆସିଥିଲା, ଏଟା ପଲଉଛେ। ମା ନାଇଁ ରହେଲେ ତ ଭଲ୍ ନାଇଁ ଲାଗେ ଯେ, କାଁ କରବ, ପଲାମି ବଏଲା, ପଲଉଛେ। ଆଉ କେବେ ଗୁଟେ ଆସ୍ଲେ ରହେମି ରେ ଝି 2 ଦିନ୍। ଦେଖୁନ୍, ଇଟା ମୋର୍ ମା ଆଏଲା ଆଉ ସାଙ୍ଗେ ସାଙ୍ଗେ ପଲଉଛେ, ଦେଖୁନ୍।